ସମକୁ ମୋର୍ ଜୁହାର୍, ଜୟ ମା ସମଲେଇ। ଇଟା ଦେଖୁନ୍, ସଖାଲୁ ମୁଇଁ ଗାଧେଇ ଆସିକରି ନିନି ସାଙ୍ଗେ ଇଟା ପୂଜା କରୁଛେଁ। ମୁଇଁ ବି ପୂଜା କରମି ବଏଲା, ଆଉ ଇଟା ନିନି ଇଟା ପାଇ କରିଛେଁ ତାହାକେ, ଆଉ ଇଟା ପୂଜା କରୁଛେଁ ଦେଖୁନ୍। ଦେଖୁନ୍, ଇଟା ବୈଠାକେ ଜାଲି ପକାଲି ଆଉ ମହାପୁରୁମାନଙ୍କୁ ଟିକେ ଦେଖେଇ ଦଉଛେଁ ସବୁଆଡ଼େ। ଆଉ ହେଟା ବସେଇଦେଲି, ନିନିକେ ଧରିଥିବା ବେଲେ ଟିକେ ମାଚିସ୍ ମାରବାର୍ ଲାଗି ଡର୍ ଲାଗ୍ସି। ନିନିକେ ଧରିକରି ଯଦି ପୂଜା କରବ କିନି, ପାଇ କରିଥିବ ବେଲେ ସେ ଘଣ୍ଟିକେ ତାମାନେ ବଜାମି ବଲସି ନିଜେ। ଆଉ ତାମାନେ ବଜାବା, ବଜେଇ ତ ଜାନେନି, ହେନ୍ତା ଟିକେ ଟିକେ ବଜଉଥିସି। ଆଉ ଇଟା ଦେଖୁନ୍, କରି କରି ଇଟା ମୁଇଁ ଇହାଦେ ମୁଡ଼ିଆ ମାରଲି ପୂଜା କରି କରି ବେଲେ, ଇହାଦେ ମତେ ଦେଖିକରି ତାପନେ ବି ଇହାଦେ ଇଟା ମୁଡ଼ିଆ ମାରୁଛେ ଦେଖୁନ୍। ଯେନ୍ତା କରବ କିନି ପାଖେ ଥିଲେ ସେ ବି ହେନ୍ତା କରମି ବଲସି ଆଉ କରସି। ଦେଖୁନ୍, ଇଟା ବିଭୂତି ଟିକେ ଲଗେଇ ପକାଲି ମୁଇଁ। ତାପରେ କିନି ଇଟା ଦେଖୁନ୍, ସକାଲ 9 ଏନ୍ତା ବାଜିଥିଲା, ଶନିବାର ଦିନର ଭିଡିଓ ଏ, 23 ତାରିଖର। ଇଟା ମୋର୍ ଦେରେନ୍ ଆଉ ଦିଅର୍ କରି ଇଟା ଶନିବାର ପୂଜା କରୁଥିଲେ ବେଲେ କିନି ଇଟା ବାଲଭୋଗ ଦଉଛନ୍ ଘରେ ଦେଖୁନ୍। ପ୍ରସାଦ ଦେଇକରି ଇଟା ଦେଖୁନ୍, ଖିରି ଆଉ ପୁରୀ ଦଉଛେ ଇଟା ଛୁଆମାନକୁ। ଆଉ ଇଟା ନିନି ବି ଇଟା ମଝି ବସିଛେ ଆଉ ଖେମି ବୋଲିକରି, ବାକି ସେ ଖାଇବାରଟା ନାଇଁ, ସେ ଖାଲି ବସିଛେ ନ ଇଟା। ତାପରେ କିନି ମୁଇଁ ଆଉ ରନ୍ଧା ବଢ଼ା ଭିଡିଓ କିଛି ନା ବନେଇନ। ଇଟା ଦେଖୁନ୍, ଇଟା ବନେ 12 ବାଜି ଯାଉଥିଲା ନ। ଆଉ ଦେଖୁନ୍, ଇଟା ବଲାଙ୍ଗୀରର ବହୁ ଘରେ ଆସିଛନ୍, ତାକର୍ ପୁଅ ବହୁ ବାବୁ ଛୁଆ କରି। ହାଇ କରିଦେ ତ ବାବୁ, ଟାଟା କରିଦେ, କରିଦେ। ଛତିଶଗଡ଼ ନୁ ରହୁଛନ୍ ଇଟା ଇଥର, ବେଲେ ଇଟା ଇ ବାଟୁ ଯାଉଥିଲେ ବଲାଙ୍ଗୀରକେ, ଛୁଟି ଲାଗି ଆସିଛନ୍, ବେଲେ ମାକେ ଦେଖିକରି ଯିମୁ ବଏଲେ ଇଟା ଆସିଛନ୍। ଦେଖୁନ୍ ଇଟା। କୁସୁମ ଚଢ଼ାବାଟା ତ ନି କରିପାରଲି ରେ। ମୁଇଁ ଟିକେ ଧରିଛେ ତ, ମୁଇଁ ଟିକେ ଧରିଛେ। ସେ ଆମର କେହି ଗଲା। ଆଉ ଦେଖୁନ୍, ଦୁହି ଜଣ ଇଟା କର୍ତ୍ତା ବସିଥିଲେ ଲକ୍ଷ୍ମୀ ପୂଜା ଥି, ବେଲେ ଇଟା ଆଜିରକା ଓହ୍ଲଉଛନ୍ କିନି, ଇଟା ଗୋଡ଼ ଧୁଇବାର୍ ଲାଗି ଇଟା ସବୁଆଡ଼େ ଇଟା ଯାଉଛନ୍ ଗାଁ ଥି ଚାଲି ଚାଲି, ବେଲେ ଇଟା ଆମର୍ ବାଟେ ଇଟା ଧୁଉଛନ୍, ଦୁହି ସାଙ୍ଗ କେନ୍ତା ନାଚୁଛନ୍ ଯେ ଦେଖୁନ୍। ଦୁଇ ଜଣ ବେଟା ଛାଡ଼ବୁ ହେ। ଛାଡ଼ମି କ୍ୟା ବୋଲନ୍? କହିଟା। ତମର ଦୁଇ ଜଣ ବେଟା ଛାଡ଼ବା ଇ। ଦେଖବ। ହେ, ଦେଖବ। ୟୁଟ୍ୟୁବ ଥି ଦେଖବ ତମକୁ। HBL Sahu channel ବାହାର କରବା, ଦେଖବ। ଆଉ ଇଟା ଦେଖୁନ୍, ନାନୀ ଗୁଟେ ବି ନାଚିଛନ୍। ତାପରେ ଦୁଇ ଦିନର ଭିଡିଓକେ ଇଟା ମିଶେଇ କରି ବନେଇଛେଁ।